ନମସ୍କାର, ଜୟ ମା ସମଲେଇ। ତ ଆଜ୍ଞା ମାନେ, ଆପଣମାନେ ସମସ୍ତେ ଜାଣିଥିବେ ଆଜି ଆମେ କାହାକେ ରୋଷ୍ଟ କର୍ମା ଯେ। ଥମ୍ବନେଲ୍‌କେ ଦେଖିକରି ଆପଣମାନେ ସବୁ ଜାନି ଯାଇଥିବେ। ଆର୍ କିଏ ନି ସେ ଆଜ୍ଞା ମାନେ, ଇନଷ୍ଟାଗ୍ରାମ ବାଲିକେ ଆପଣମାନେ ସମସ୍ତେ ଜାନିଛନ୍, ତେଜୁ ମ୍ୟାଡମ୍। ତେଜୁ ମ୍ୟାଡମ୍ ଏନ୍ତା କାମ କରି ଦେଇଛନ୍ ଯେ ଆଜ୍ଞା, ଜାପାନୀ ତେଲ୍, ସେ କାଁ କାଁ ତେଲ୍ ମାନେ ମାଖଲେ ବଢ଼ି ଯିବା ନି କହେସନ୍ କେଁ? ତାଙ୍କର୍ ନିଜର୍ ବଢ଼ି ଯାଇଛେ ଆଜ୍ଞା। ଉପର୍ ବାଲ୍ ବହୁତ ବଢ଼ି ଯାଇଛେ, ତଲର୍ ବାଲ୍ ସବୁ ନାଡ଼ ହେଇଯାଇଛେ। ଏନ୍ତି କାମ କରି ଦେଇଛନ୍ ଯେ ଆପଣମାନେ ଆଜ୍ଞା ନିହାତି ଦେଖବେ, ଦେଖୁଥିବେ ନ ସେ ଭିଡିଓକେ। କିନ୍ତୁ ଆଜ୍ଞା, ସେ ଭିଡିଓଟା ମୁଇଁ ଦେଇ ନି ପାରେ, କିନ୍ତୁ ଆଜ୍ଞା ମାନେ, ଆପଣମାନକେ ଫଟୋଟା ନିହାତି ଦେଖାମି। ଆମର୍ ମ୍ୟାଡମ୍ ଯେନ୍ଟା କି ଲଜ୍‌ରେ କିଛି ଦୃଶ୍ୟ ରିଙ୍ଗା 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 ଏନ୍ତି କରିଛନ୍ କି ଆଜ୍ଞା ମାନେ, ଆପଣମାନେ ଟିକେ କିଛି ଫଟୋ ଦେଖିନିଅନ୍। ଦେଖଲେ ଆଜ୍ଞା, ଇଟା ହେଲା ମ୍ୟାଡମ୍, ଯେନ୍ଟା କି ଲଜ୍‌ରେ ତାଙ୍କର୍ ନୀଲାକିଲା ଚାଲୁଛେ ଆଉ ସେ ଭିଡିଓକେ ପୋଷ୍ଟ କରିଛନ୍। କେଡ଼େ ବଡ଼ କାମ କରିଛନ୍। ଥୁ ରେ ଶଳା, ଲାଜ୍ ଜିନିଷଟା ନେଇ ନ ରେ ତନ, ତୋର୍ ମା ବୁଆ ମାନକେ ଜୁହାର ରେ ମା। ଆଜ୍ଞା, ଏନ୍ତା ଲୋକମାନେ ଓଡ଼ିଶାକେ ବରବାଦ କରିଦେବେ। ଏନ୍ତି ଲୋକମାନକେ ଆଜ୍ଞା ଫାଁସି ଦରକାର ହେ। ଆପଣମାନେ ଆଜ୍ଞା ଡିସାଇଡ୍ କରୁନ୍, ଏନ୍ତି ନାରୀ ମାନକେ ଫାଁସି ଦରକାର। ଆଜ୍ଞା, ଇ ଆଜି ଇ କାମ କଲା, ଆର୍ ଲୋକମାନେ ସମସ୍ତେ ଜାନଲେ, ସେ ଲୋକମାନେ ବି କାମ କରବେ ଏନ୍ତି। ଯେତେ ମା ବହେନ୍ ମାନେ ଯଦି ଏନ୍ତା କାମ କରବେ, ଇତାର୍ ଲାଗି କରବେ, ଇ ଯେନ୍ଟା କି ଶିଖାଲା। ଦେଖୁନ୍ ଯେ ଓଡ଼ିଶାରେ ସାଉ ଭାଉଜ ଯେନ୍ଟା କି ଖୋଲିଦେଲେ, ସେନୁ ନିଶା ମହାରାଣ, ତାର୍ କଥା ଛାଡ଼, ରାଣ୍ଡି ପଣ୍ଡା, ସେ ତ କାଁ କାଁ ପଣ୍ଡା କରସି, ଛାଡ଼ ଆଜ୍ଞା। ଇମାନେ ଯେନ୍ଟା କି ଅଛନ୍ ଆଜ୍ଞା, ଓଡ଼ିଶାରେ ବରବାଦ କରି ଦଉଛନ୍। ତ ଆଜ୍ଞା ମାନେ, ଇତାକେ ଲାଜ୍ ନି ଲାଗଲା ଯେ ସୋସିଆଲ ମିଡିଆରେ କହୁଛେ ଯେ ଜବରଦସ୍ତ କଲା। ସେ ତ ହସି ହସି କରୁଛେ ଆଜ୍ଞା, ହସି ହସି ହସୁଛେ ଆରୁ ଏନ୍ତି କରୁଛେ ଆଜ୍ଞା। ଆପଣମାନେ ତ ଭିଡିଓ ନିହାତି ଦେଖିଥିବେ। ଆରୁ ତାକେ ବୋଲେ ଜବରଦସ୍ତ କଲା। ଏଟା ଆଜ୍ଞା ସବୁ ଖେଲ୍ କରୁଛନ୍ ମାନେ। ଆରୁ କହୁଛେ ଯେ ମୁଇଁ ଯୋ ମୋର୍ ଯେନ୍ଟା କି ମୁଇଁ କହୁଛେ ସେଟା ନି ହେଲା ପରେ ମୁଇଁ ଇ ଜାଗାନ ବସିକି ଥିମି ନ, ଆର୍ ମୋରଟା ଗ୍ୟାରେଣ୍ଟି କରବେ ଆଜ୍ଞା ମାନେ, ମୋକେ ଦୟା କରି କରବେ, ନିହାତି ମୁଇଁ 5-10ଟା ପଠେଇ ଦେମି, କରବେ କାମ, ଆପଣମାନ ତୋର୍ କାମ ଯେନ୍ଟା କି କରବେ, ସବୁ କିଛି କରବେ। ଛି ଆଜ୍ଞା, ଏନ୍ତି ନାରୀ ମାନକେ ଲାଜ୍ ନି ନ ଆଜ୍ଞା। ଇମାନେ ଯେନ୍ଟା କି ଇନଷ୍ଟାଗ୍ରାମରେ ଭିଡିଓ ବନଉଛନ୍ ଆଉ ଭିତରେ ଭିତରେ ଆଜ୍ଞା ନୀଲା, କିଲା, ପିଲା ସବୁ ଜିନିଷ୍ କରୁଛନ୍। ଏନ୍ତି ଆଜ୍ଞା ବହୁତ ଲୋକ ଲେନ। କାଁଜି ନିଶା ମହାରଣା, ଇମାନେ ଆଜ୍ଞା ଇ କାମ ଯେନ୍ କରୁଛନ୍, ଇମାନକେ ଯେନ୍ଟା କି ସଜା ଦେବାର୍ କଥା ହେ। ଇମାନକେ ଯେନ୍ଟା କି ଗିରଫ କରବା କଥା ପୁଲିସ ଭାଇମାନେ, ଇ କାମଟା ଯେନ୍ଟା କରୁଛନ୍ ଯେ। ଆଜ୍ଞା, ଇମାନକେ ଥାନାରେ ନେଇକରି ପିଟବାର କଥା ହେ, ଇମାନକେ ଫାଁସି ଦେବାର କଥା ହେ। ଇ କାମଟା ଯେନ୍ଟା କି ସବକେ ଶିଖଉଛନ୍ ଓଡ଼ିଶାବାସୀ ମାନକେ। ଇମାନେ ଆଜି ଇ କାମ କଲେ, ଅନ୍ୟ ଜଣ ଆର୍ ଯେତେ ଲୋକ୍ ଭିଡିଓ ଦେଖୁଛନ୍, ସେମାନେ ଯଦି ଏନ୍ତି କାମ କରବେ, କାର୍ ଲାଗି କରବେ? ଇମାନର୍ ଲାଗି କରବେ। ଇମାନେ ନିଜକେ ଆମେ ଇନଷ୍ଟାଗ୍ରାମ କୁଇନ୍ ଦେଖେଉଛନ୍। କୁଇନ୍ କି ପୁଇନ୍ ରେ ତମେ, ପୁଇନ୍। ତମର ଏନ୍ତା ଟୋକଲ୍ ମାନକେ ଆମେ ବହୁତଟା ଦେଖିଛୁଁ, ଜାନିଛ? ହଲା, ତାଙ୍କର ବୁଆ ରେ, ଇଟା ତାଙ୍କର ନୀଲା ମାନେ ସବକେ ଦେଖୁଛ, ଲାଜ୍ ଜିନିଷ୍ ନି ଲାଗେ। ତୋର୍ ମା ବୁଆ ମାନେ ଦେଖବେ ଯେ କାଣା ଭାବବେ? ହଇ ଗୋ ଭାଉଜ, ତମର ମା ବୁଆ ମାନେ ଦେଖବେ ଯେ କାଣା ଭାବବେ? ବୁଆ, ତୋର୍ ବୁଆ ଦେଖବା ଯେ ମୋର୍ ଟୁକେଲ୍ ବହୁତ ଆଗକେ ପଲେଇ ଗଲାନ ଅଲୁଆ, ବହୁତ ଆଗକେ। ଏତେ ମନ ଛନ ଛନ ହଉଛେ ବୋଲେ ତମେ ବିହା ହେଇଦିଅ ବୋ। କେନ୍ ତମକେ ମନା କରବା ଯେ ଦେଖମା। ବିହା ହେଇଦିଅ। ଛି, ତମକେ ମୋର୍ ଓଡ଼ିଶାନ ତମକେ ରହେବାର୍ ଲାଗି ଜାଗା ନାଇଁ ଦେବା କଥା ରେ। ତମେ ସବୁ ପଲେଇଛ ଆଫ୍ରିକା, ସେନୁ ଲଣ୍ଡନ କି ଇଂଲଣ୍ଡ, ଇ ଜାଗାକେ ତମେ ପଲେଇଯ। ବହୁତ ଟଙ୍କା କମାବ। ଓଡ଼ିଶାନ ପଇସା ତ ବହୁତ ଘିଚୁଛ ତମେ, ସେ ଜାଗା ପଲ ଆଉ ଘିଚବ ପଇସା। ତ ଆଜ୍ଞା ମାନେ, ଏમને କାଣା କହେମି, କହି କହି ମୋର୍ ନିଜର୍ ପାଟି ସରିଯିବା। ଇମାନେ ଆମର୍ କାମ କଥା କିଛି ନି ମାନ। ତ ଆଜ୍ଞା ମାନେ, ଭିଡିଓଟା କେନ୍ତା ଲାଗଲା? ଭିଡିଓ ଯଦି ପସନ୍ଦ ଲାଗବା ବୋଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନିହାତି କରବେ ଆଜ୍ଞା ମାନେ। ରହୁଛେ ଆଜ୍ଞା ମାନେ, ନେକ୍ସଟ ଭିଡିଓ ନ ବହୁତ ଜଲଦି ଦେଖେ ହେମା। ନମସ୍କାର।